କାଣା ରେ ତୋର୍ ନାଁ? ମୋର୍ ନାଁ ଶ୍ରୀବଲ୍ଲୀ। ଓହୋ। ଚୁପେ ବଙ୍ଗାର ମାଇ ରେ ଶ୍ରୀବଲ୍ଲୀ। ଓହୋ, ମୋର୍ ଶ୍ରୀବଲ୍ଲୀ। ଇଟା ତୋର୍ ତାମିଲ ଗାନା ରେ ଗନ୍ଧରି। ଇନ ତୋର୍ ଅଲ୍ଲୁ ଅର୍ଜୁନ ନାଇଁ ଚଲେ, ବୁଝଲୁ? ଇଟା ଉଡ଼ିଶା ଏ, ଇନ ନୀଲ ସାଗର। ପାନି ନି ସା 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 ସା, ପାନି ରେ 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 ରେ, ପାନି ନି ସା ରେ ନି ସା ରେ ନି ସା ରେ ନି ସା, ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଏ ପୁଅ, ତାଲ୍ ଦେ ତ ରେ ଟିକେ। ହଁ ଗୋ ମା, ଦଉଛେଁ। ଲା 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 ଲା। ଏ ମା ଗୋ ମା। ସମ୍ବଲପୁରୀ ଗୀତ୍ ରେ ନାଚିବୁ ରେ ଗାର୍ ତୁଇ। ଆମେ ମ୍ୟାଜିକ୍ ବୁଝି ପାରୁଛୁ ନା ଗୋ। ମ୍ୟାଜିକ୍ ବୁଝି ପାରୁଛୁ? ତୁଇ ଯା ତ ଯା, ଭିତରକେ ଯା, ମୋର୍ ମା କେ ମୁଇଁ ବୁଝଉଛେଁ, କେନ୍ତା ନି ଶୁନ।